ହ୍ୟାଲୋ ଦୋସ୍ତ, ଆଜି ଗୁଟେ ଲୌକିର ରେସିପି ବନାମା। ଆଉ ଇଟା ଗୁଟେ ଲୌକି, ଇଟା ଭାଇ 40 ଟଙ୍କା ପଡ଼ଲା। ଆଉ ଲୌକି ରେସିପି ବନାମା। ଆର୍ କର୍ଲା ଗୁଟେକେ ତ 20 ଟଙ୍କାଟେ ଭାଇ, କାଣା କହେମି ମୁଇଁ। କର୍ଲା ବି ରେସିପି ଆଉ ଲୌକିର ରେସିପି ଆଜି ବନାମା। ଆଉ କେନ୍ତା ଟେଷ୍ଟରେ ବନାମା ଟିକେ ଦେଖବ। ଆଉ ରେସିପି ଆଗକେ ଚାଲ, ମୁଇଁ ଦେଖାମି। ବର୍ତ୍ତମାନ କଟିଂ କର୍ମା, ଆଉ ଚାଲୁନ୍ ଦେଖାମି। ବର୍ତ୍ତମାନ ଲୌକିକେ ତାର୍ ଛାଲିଟା ଚାଞ୍ଚି ଦିଆ ହେବା। ବର୍ତ୍ତମାନ ପାଣି ଦିଆହେଲା, ତାପରେ କର୍ଲାରେ ଗଲେ ପାଣି ଦିଆହେଲା, କ୍ଲିନ୍ ହେବା। ବର୍ତ୍ତମାନ ସବୁ ରେଡ଼ି, ତେଲ୍ ବି ରେଡ଼ି, ଲୌକି ରେଡ଼ି। ଏଟା ସୁର୍ଷୋ ଆଉ ଜିରା ପାଉଡ଼ର, ହଲ୍ଦି, ନୁନ୍, ଟମାଟର, ସୁର୍ଷୋ, ଚିଲି ପାଉଡ଼ର ବସାଗଲା। ହଁ, ତେଲ୍ ଦିଆଯିବା। ତାପରେ ତେଲ୍ ଟିକେ ହେଇସାରିଲା ପରେ ମାନେ ସୁର୍ଷୋ ଦେଇଦେମା, ଟିକେ ସୁର୍ଷୋ ଦେମା। ବର୍ତ୍ତମାନ ସୁର୍ଷୋ ଦିଆଗଲା। ସୁର୍ଷୋ ଟିକେ ହେଲା ପରେ ଲୌକି କେତେ ଦେମା। ଦେଖ ଭାଇ, କେନ୍ତା ଟେଷ୍ଟ ଲାଗ୍ବା ଖାଲି କହେବ। ବର୍ତ୍ତମାନ ଲୌକିକେ ଦିଆଗଲା ତେଲରେ, ଆଉ ବର୍ତ୍ତମାନ ଟିକେ ଆମେ ଭାଜିଦେମା। ବର୍ତ୍ତମାନ ଭାଜିଦେମା। ହଁ, କେନ୍ତା ହେଲା କହ। ତାପରେ ଜଲ୍ଦି ସିଝବା ବୋଲେ ନୁନ୍ ଟିକେ ଦେଇଦେମା ନା, ନୁନ୍ ଦିଆଗଲା। ବର୍ତ୍ତମାନ ଜଲ୍ଦି ସିଝବା ନା, ସେଥିର୍ଲାଗି ଟିକେ ଖାପିଦେମା ବୋଲେ ନାଇଁ କାଁ, ଗରମ ହେବାରେ ତାର ଦନଦନିଆ ହେଇଯିବା, ବୁଝଲ କାଁ? ବର୍ତ୍ତମାନ ଦେଇଦେମା। ଟମାଟୋ ଚକୁରେ ଟିକେ କାଟିଲେ ଟିକେ ଟେଷ୍ଟ ନାଇଁ ପଡ଼େ, ସେଥିର୍ଲାଗି ହାତେ ଟିକେ କରିଦେଲେ ବଢ଼ିଆ ଲାଗ୍ସି ଲୌକିରେ। ଇଟା ଗୁଟେ ତାର୍ ଅଲଗା ସ୍ୱାଦ୍ ଆଏ। ଚକୁରେ କାଟିକରି ଦେଲେ ଟିକେ ଟେଷ୍ଟ ଅଲଗା ଲାଗ୍ସି, ଲେକିନ୍ ହାତେ ଯଦି ଏନ୍ତା ଚିଟକିଟି କରି ଦେବ କିନି, ବହୁତ ଟେଷ୍ଟ ଲାଗ୍ସି। ବର୍ତ୍ତମାନ ଟିକେ ଘାଣ୍ଟି ଦେମା। ବର୍ତ୍ତମାନ ଖାପିଦେମା ଥାଲି ଟିକେ। ବେସ୍, ଥାଲି ଏଛେନ୍ ଟିକେ ଓଢ଼େଇ ଦେମା। ଓଢ଼େଇ ଦେଇ ସାରିକରି ଏଛେନ୍ ଆମେ ଯେନ୍ ସୁର୍ଷୋ ଆର୍ ଜିରାକେ ବଟା ନେଇ ହେଇଥିଲା କାଁ, ସେଟା ଇହାଦେ ଆମେ ଡାଲିଦେମା। ସିଝିଗଲାନ ଦେଖ, ଖାଲି ସୁର୍ଷୋ ଆର୍ ଇଟା ଜିରା ଏଛେନ୍ ଦେଇଦେମା। ତାପରେ ଦେଇଦେମା ହଲ୍ଦି, ଟର୍ମରିକ୍ ହଲ୍ଦି। ଦେଖ ଭାଇ, ବହୁତ ବଢ଼ିଆ ଲାଗ୍ସି। ଆଉ ଚାଲୁନ୍ ଦେଖମା। ଚିଲି ପାଉଡ଼ର ଦେମା ଇହାଦେ ବର୍ତ୍ତମାନ ତାର୍ ଉପରେ। ଚାଲ। ତାପରେ ଘାଣ୍ଟି ଦେମା। ଘାଣ୍ଟି ସାରିଲା ପରେ ପାଣି ଟିକେ ଦେଇଦେମା, ୱାଟର ଟିକେ ଦେଇଦେମା। ୱାଟର ଟିକେ ଦେଲେ କାଣା କି ନେ ପୁଡ଼ି ନା ଗୋ, ସିଝବା ବି ଆରୁ ମସଲା ବି ସବୁ ଆଡ଼େ ନୁନ୍ ବି ଭେଦବା, ସବୁ ହେଇପାରବା। ବର୍ତ୍ତମାନ ସବୁ ମାଲ୍ ମସଲା ସବୁ ଦିଆଗଲା, ଜିରା, ସୁର୍ଷୋ, ଟମାଟର, ହଲ୍ଦି ସବୁ ଦିଆଗଲା। ବର୍ତ୍ତମାନ ପାଣି ଗୁଲେ ଦିଆ ହେଇଛେ। ବର୍ତ୍ତମାନ ଥାଲି ଟିକେ ଖାପିଦେମା, ଜଲ୍ଦି ସିଝବା। ବର୍ତ୍ତମାନ ଟିକେ ଚେକ୍ କର୍ମା, ହେଲାନ କି ନାଇଁ ଯେ ଦେଖମା ଟିକେ। ଓ ଟେଙ୍ଗେ, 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 ବର୍ତ୍ତମାନ ରେଡ଼ି ହେଇଗଲାନ। ଆଉ କେନ୍ତା ଦିଶୁଛେ ଟିକେ କହେବ। ହଁ, ପୁରା ରେଡ଼ି ରେ ପିଲେ। ଟେଙ୍ଗେ, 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 ଟେଙ୍ଗେ। ଦେଖ, ବର୍ତ୍ତମାନ ଲୌକି ରେଡ଼ି। Okay, Don. ଦେଖ, କେନ୍ତା ଦିଶୁଛେ ରେସିପି, ବହୁତ କେନ୍ତା ଟେଷ୍ଟଟା କେନ୍ତା ଅଛେ ବତାମା ଖାଇଲା ବେଲେ। ଓକେ, ଠିକ୍ ଅଛେ, ତବ ତକ୍ ୱେଟିଂରେ ରୁହ, ଆଗକେ ଭିଡ଼ିଓ ଦେଖ। ବର୍ତ୍ତମାନ କର୍ଲା ରାନ୍ଧମା। କର୍ମା ଇଣ୍ଡକ୍ସନ୍। ବର୍ତ୍ତମାନ ସୁର୍ଷୋ ଦିଆଗଲା। ସୁର୍ଷୋ ଟିକେ ଫୁଟିଗଲା ପରେ ଏ ତ ଭାଇ ଚଡ଼ଚାଡ଼ କରୁଛେ ନା, କ୍ୟାମେରା ବି ନେବାର୍ ଲାଗି ଡର୍ ଲାଗୁଛେ। ଟ୍ରିପଡ଼ ନେଇ ସେ କିନି ହାତେ ଧରିଛେ କ୍ୟାମେରାଟା। କାଁ କରସୁ, ତେଲ୍ ତୁଲା ଛିତ୍ରି ଆଏ। ବର୍ତ୍ତମାନ କଲରା ଦେଇଦେମା। ଓ ବା ଗୋ ବା। ବର୍ତ୍ତମାନ ତେଲେ ଭାଜିଦେମା କଲରାକେ। ବର୍ତ୍ତମାନ 4 ମିନିଟ୍ ଖାପିଦେମା। ଢାକନ୍ ଖାପିଦେଲେ କାଣା ଗରମ ହେଇକି ଜଲ୍ଦି ସିଝବା। ତ ବର୍ତ୍ତମାନ ଓପନ୍ କର୍ମା ଟିକେ, 3 ମିନିଟ୍ ତକ୍ ହେଇଯାଇଛେ ମିନିମମ୍। ତାପରେ ଟିକେ ଘାଟି ଦେମା। ବର୍ତ୍ତମାନ ନୁନ୍ ଟିକେ ଦେଇଦେମା। ନୁନ୍ ଦେଲା ପରେ ଟିକେ ଘାଟି ଦେମା ସବୁଆଡ଼େ, ଯେନ୍ତା ନୁନ୍ ଲାଗ୍ବା ସବୁ କଲରାରେ। ବର୍ତ୍ତମାନ ଢାକନ୍ ଟିକେ ଢାକିଦେମା ଆରୁ 3 ମିନିଟ୍ ତକ୍ ଫେର୍ ରଖମା। ବର୍ତ୍ତମାନ ହେଇ ଆସ୍ଲାନ ଦେଖ, 3 ମିନିଟ୍ ପରେ ଏଇଟା ଫେର୍ ଦେଖାଗଲା ଯେ ହେଇ ଆସ୍ଲାନ। ବର୍ତ୍ତମାନ ଟମାଟର ଦେଇଦେମା। ଲାଲ୍ ଲାଲ୍ ଦେଖ କେନ୍ତା ଦିଶୁଛେ। ଟମାଟର ଦେଇଦେମା ବର୍ତ୍ତମାନ। ବର୍ତ୍ତମାନ କଲରାକେ ଉଲ୍ଟା ଯାଉଛେ, ଯେନ୍ ଯେନ୍ କଲରା ନାଇଁ ସିଝିଥିବା ବେଲେ ସିଝିଯିବା। ନାଇଁ ସିଝଲାଟା ଖାଇଦେଲା ବେଲେ ପେଟ୍ କିଆଁ ନା, ସେଥିର୍ଲାଗି ତାହାକେ ଟିକେ ପର୍ସନାଲ୍ ଗୁଟେ ଗୁଟେ ଉଲ୍ଟେଇ କରି ରଖା ହଉଛେ, ସିଝିଯିବା ବୋଲିକରି। ବର୍ତ୍ତମାନ ଦିଆଯିବା ଖାଲି ଲେସୁନ୍ ଆଉ ଖାଲି ସୁର୍ଷୋ, ଓନ୍ଲି ସୁର୍ଷୋ ଆଉ ଲେସୁନ୍ ଏଇଟା ଦେମା ତାର୍ନେ। ତାପରେ ଟେଷ୍ଟ କେନ୍ତା ଲାଗ୍ବା ଦେଖମା। ତାହିରୁ ମିର୍ଚା ଗୁଣ୍ଡ ଟିକେ ଦେମା, ତାପରେ ହଲ୍ଦି ଦେମା। ବେସ୍। ବର୍ତ୍ତମାନ ଦେଖେଇ ଦଉଛେଁ ଟିକେ ଦେଖ। ବର୍ତ୍ତମାନ ଦେଖେଇ ଦଉଛେଁ ରେସିପି କେନ୍ତା ଦିଶୁଛେ, ଦେଖ ଟିକେ। ସୁର୍ଷୋ ମସଲା ଦେଇ ସାରିଲା ପରେ 2ରୁ 3 ମିନିଟ୍ ତକ୍ ଢାଙ୍କିଦେମା, ତାପରେ ଦେଖମା ରେଡ଼ି ହେଇଯାଇଥିବା। ଓକେ, 3 ମିନିଟ୍ ହେଇଗଲାନ, ବର୍ତ୍ତମାନ ଚେକ୍ କର୍ମା ହେଲାନ କି ନାଇଁ ଯେ। ଓକେ, ପୁରା ଡନ୍, ପୁରା ରେସିପି ରେଡ଼ି, ପୁରା କଲରା ରେସିପି ରେ ଭାଇ, ପୁରା ଓକେ। ଆଉ ଟେଷ୍ଟ କେନ୍ତା ଅଛେ ଟିକେ ଦେଖମା, ଆଉ କମେଣ୍ଟ ଟିକେ ଜଣାବ କଲରା ରେସିପି କେନ୍ତା ଅଛେ। ଆଉ ଟେଷ୍ଟ ତ ମୁଇଁ ବତାମି ଖାଇଲା ପରେ, ଆର୍ ଆପଣମାନକୁ ଗଲେ ଖୁଏଇଦେମି। ଆପଣମାନେ ଗଲେ ଟିକେ ୱେଟିଂରେ ଥାଉନ୍, ଦେଖୁନ୍ ରେସିପି ବର୍ତ୍ତମାନ କେନ୍ତା ଅଛେ ଯେ କହେବେ। କଲରା ରେସିପି ଏନ୍ତା ବନେଇକି ଟିକେ ଖାଇବାର୍ ଚେଷ୍ଟା କରବେ। ଓକେ, ରେଡ଼ି। ଇଟା ହଉଛେ ଲୌକି ରେସିପି, ଲୌକି। ଇଟା ହଉଛେ କଲରା, ଇଟା ହଉଛେ ପାଣି ଗ୍ଲାସ୍, ଆଉ ଇଟା ମିର୍ଚା। ମାନେ ବର୍ତ୍ତମାନ ଖାଏମା, ଟେଷ୍ଟ କେନ୍ତା ଅଛେ ଜଣାମା ହେଲା, ଠିକ୍ ଅଛେ। ଦେଖୁନ୍ ଲୌକି, ଲୌକି ଟିକେ ଖାଉଁ। ଓ, ବହୁତ ବଢ଼ିଆ ଲାଗୁଛେ। ପୁରା ଲୌକି ରେସିପି ବହୁତ ଟେଷ୍ଟ। ତାପରେ ବର୍ତ୍ତମାନ ଯିମା କଲରା, କଲରା କେନ୍ତା ଲାଗୁଛେ ଦେଖମା। ଓ, ବହୁତ ବଢ଼ିଆ। ବର୍ତ୍ତମାନ ଭାତ ଖାଇ ଦେଖମା କେନ୍ତା ଲାଗୁଛେ ଯେ। ଇଟା ସାଙ୍ଗେ ପିଆଜ ଟିକେ କରି ଦେଖମା। ବହୁତ ବଢ଼ିଆ ଦୋସ୍ତ। ଆଉ ଏ ହିସାବେ ଟିକେ ରେସିପି ବନେଇକରି ଖାଇବେ, କେନ୍ତା ଲାଗ୍ବା ଦେଖବେ। ଲୌକି ଆଉ କଲରା, ତାର୍ ସାଙ୍ଗେ ଲୌକି ସାଙ୍ଗେ ପିଆଜ ଫାଲେ ଖାଇବେ ଭାତ ସାଙ୍ଗେ, ବହୁତ ଟେଷ୍ଟ ଲାଗ୍ବା। ଏଇ ରେସିପି ଟିକେ ଟ୍ରାଏ କରି ଦେଖବେ, ବହୁତ ବଢ଼ିଆ ଲାଗ୍ବା। ମତେ ତ ଭଲ୍ ଲାଗଲା, ଆପଣଙ୍କୁ କେନ୍ତା ମାନେ ରେସିପିଟା ଲାଗ୍ବା ଯେ କରିକରି କମେଣ୍ଟରେ ଜଣାବେ। ତାପରେ ନେକ୍ସଟ ରେସିପି ଫେର୍ ବନାମା, ଦେଖାମା ଭିଡ଼ିଓ। ଆଗକେ କାଣା ହେବା ଯେ ମୁଇଁ ଫେର୍ ଆପଣମାନଙ୍କୁ କହେମି। ଠିକ୍ ଅଛେ, ବର୍ତ୍ତମାନ ଖାଏମା। କେନ୍ତା ଲାଗୁଛେ କହେବେ। ବହୁତ ଟେଷ୍ଟ। ବହୁତ ବଢ଼ିଆ ଲାଗୁଛେ। ବର୍ତ୍ତମାନ ଆଉ ନାଇନ, କମ୍ପ୍ଲିଟ୍ ହେଇ ଆସ୍ଲାନ। ଆଉ ଇଟା ଟେଷ୍ଟଟା, ରେସିପିଟା କେନ୍ତା ଲାଗଲା, ଆପଣ ଟିକେ ଟ୍ରାଏ କରବେ ଘରେ। ଆଉ କଲା ପରେ କମେଣ୍ଟରେ କହେବେ କେନ୍ତା ଲାଗଲା ଯେ। ଆଉ ଯଦି ନୂଆ ଆସିଲେ ଭାଇ, ଲାଇକ୍, ସେୟାର ଆର୍ କମେଣ୍ଟ ସିଓର କରବେ, ସବସ୍କ୍ରାଇବ୍ କରବେ। ଆଉ ଆପଣମାନଙ୍କର ଟିକେ ସପୋର୍ଟ ଦରକାର, ଆଉ ଟିକେ ସପୋର୍ଟ କରୁନ୍। ଆଉ ଏତ୍କି ମୋର୍ ରିକ୍ୱେଷ୍ଟ। ବର୍ତ୍ତମାନ ଖାଇମାର କମ୍ ନଥି। ବର୍ତ୍ତମାନ ହ୍ୟାଲୋ ଦୋସ୍ତୋ, କେନ୍ତା ଲାଗଲା କହେବେ, କମେଣ୍ଟ କରବେ, ସେୟାର କରବେ, ଲାଇକ୍ କରବେ, ବେଲ୍ ଆଇକନ୍‌କେ ଦବାବାର ନାଇଁ ଭୁଲବେ। ଏତେ ମୋର୍ ରିକ୍ୱେଷ୍ଟ ହେଲା। ହଁ, ଦେଖମା, ବର୍ତ୍ତମାନ ଗୁଟେ ଦେଖାମି ଭାଇ, ତୁନ୍ ଅଲଗି ଗଲା। ହେଲେ ଭାତ୍ ଖାଇଲି, ବର୍ତ୍ତମାନ ଟେଷ୍ଟ କେନ୍ତା ନି ଥିବା ତୁନ୍। ହଁ, ଲକି ରେସିପି ଆଉ କଲା ବହୁତ ଟେଷ୍ଟ ଥିଲା। ଆଉ ଭାତ୍ ସରିଗଲା, ଲେକିନ୍ ଭାତ୍ ତ ଆନିନ। ବାକି ଇଟା କାଁ କର୍ମା, ଇଟା ଫିକିଦେମା, ନାହେଲେ ସକାଲୁ ଖାଏମା, ଦେଖମା କେନ୍ତା କର୍ମା ଯେ। ଆଉ କେନ୍ତା ଲାଗଲା ଯେ କମେଣ୍ଟରେ ସିଓର ଜଣାବେ। ଓକେ, ଠିକ୍। ଆଉ ଏତ୍କି ଦୂର ତକ୍ ଯେନ୍ ମାନେ ଭିଡ଼ିଓକେ ଦେଖଲ, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ, ପୁରା ଦିଲ୍ ସେ ଧନ୍ୟବାଦ। ଆଉ ସବସ୍କ୍ରାଇବ୍ ସିଓର କରବ, ଲାଇକ୍ ବି କରବ, କମେଣ୍ଟ ବି କରବ, ସେୟାର ବି କରବ। ଏତେ ମୋର୍ ରିକ୍ୱେଷ୍ଟ। ଜୟ ହିନ୍ଦ, ଜୁହାର।